ମାମା ଏନେ, ମି, ମମ୍ମି, ବାପା, ପ୍ୟାରେ ପ୍ୟାରେ। ଆଉ କାଣା ଜାନିଛୁ କହ? କହ। मैं English madam. Hello friends, good morning, Hari ଓମ୍, ଜୟ ମା ସମଲେଇ। କେନ୍ତା ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ, ଖୁସ୍ ଥିବେ। ଆଉ ମୁଇଁ ଫିର୍ ଭଲ୍ ଅଛେଁ, ଖୁସ୍ ଅଛେଁ। ତ ଆଜକା ଇଟା ଦେଖୁନ୍, ସକାଲୁ ସକାଲୁ ମର୍ଣ୍ଣିଂ ଭିଡ଼ିଓ ଷ୍ଟାର୍ଟ କରିଦେଲିନ। ଏଇଟା ଦେଖୁନ୍, ଛୁଆମାନେ ରେଡ଼ି ହେଇଗଲେନ ସ୍କୁଲ ଯିବା ଲାଗି। ରାଧେ ଆମର୍ ପୁଟକୁ ଦେଖୁନ୍, ବୋତଲ ଧରିକିରି ରେଡ଼ି ହେଇଛେ। ଏଇଟା ଆର, ହାଏ କର ଆର। ହାଏ। ଗୁଡ୍ ମର୍ଣ୍ଣିଂ କହ। Good morning. कहाँ जा रहे हो? स्कूल जा रहे हैं दोस्तों, आ जाओ। लेकिन ना, श्लोक ना कभी खाना नहीं खाता है ना, इसलिए टॉयलेट कर देता है। हाँ, खाना खा के नहीं जा रही है वो। हाँ। बच्चा खाना नहीं खा रही है। ଏ ପକାନି। ଦେଖୁନ୍, ବାବୁକେ ହେତେ କହିଦେଲି ବେଲେ ରିସା ହେଇଗଲା, ବୋତଲକେ ଖେବଡ଼ି ଦଉଥିଲା ମୋର୍ ଆଡ଼େ। ତ ସେ ତାହାକେ କିନି ସ୍କୁଲ ଗଲା ଟାଇମ୍ ଥି ଜାଣା କହେବ ରିସା ହେଇଯାଏସି, ଆଉ ନାଇଁ ଖାଇକରି ଯାଏସି କିନି ତ ଆଉ ଟିକେ ରିସା ହେଇଯାଏସି। ନାଇଁ ଖାଇଟା ନାଇଁ ଖାଇ କହେଲେ ଆଉ ରିସା ହେଇଯାଏସି। ତାର୍ ସାଙ୍ଗମାନଙ୍କର୍ ସାଙ୍ଗେ ନାଇଁ ଖାଇ କହେବା, ତାହାକେ ତାର୍ ସାଙ୍ଗମାନେ ଥିବେ ବେଲେ ସେମାନେ ସ୍କୁଲନ କହିକରି ବିର୍ଝାସନ୍ ତାହାକେ, ହେଥିର୍ ଲାଗି ସେ ଆଉ ଟିକେ ରିସା ହେଇଯାଏସି। ତ ତାହାକେ ମନେ ବୁଝେଇକରି ଫେର୍ ସ୍କୁଲ ବଲାଲି। ତ ଏଇଟା ମୁଇଁ ତାପରେ ସ୍କୁଲ ପଲାଲା, ତାପରେ ଏଇଟା ମୁଇଁ ଏଇଟା ପୁଡ଼ି ବନଉଛେ। ଆଉ ଏଇଟା ତ ବାଦଲ ପାଏନ୍, ବାଦଲ ପାଏନ୍ କରୁଥିଲା କହୁନ୍, ତ ଏଇଟା ପୁଡ଼ି ବନେଇ ଦେସି କହେଲି ଆଉ ପୁଡ଼ି ବନେଇଦେଲି। ଆଉ ଏଇଟା ଏଭେ ଏଇଟା ଫେର୍ ଖରା ଦେଲାନ, ଏଇଟା ଦିନେ ଦୁଇ ଦିନ ହଉଛେ ଖରା ଦେଇଛେ। ତ ଏଇଟା ଆଗଲି ଭିଡ଼ିଓ ଏ। ବେଲେ ଏଇଟା ମୁଇଁ ଇନ ପୁଡ଼ି କରୁଥିଲି, ଆଉ ଏଇଟା ଗ୍ୟାସ୍ରେ ଦେଖୁନ୍, ଏଇଟା ମୁଇଁ ତେଲ୍ ଥି ଇଟା ଦେଇ ଦେଇଥିଲି, ତେଲ୍ ଗରମ୍ ହେବାର୍କେ। ବେଲେ ଇନ ମୁଇଁ ତାପରେ ପୁଡ଼ିକେ ଛାନି ଦେମି, ଆଉ ଆଗନୁ ବେଲି ବେଲି କରି ରଖିଦେଇଥିଲି କହୁନ୍ ତ ଇଟା। ଆଉ ଇଟା ମୁଇଁ ଇନ ଛାନିକରି ଗ୍ୟାସ୍ର ଫ୍ଲେମ୍କେ ଲୋ କରିଦେମି କହୁନ୍। ଆଉ ଛନାପନା ସତ୍ କହେଲେ ମତେ ଟିକେ ବଡ଼ା ଡର୍ ଲାଗ୍ସି ଏନ୍ତା ଗ୍ୟାସ୍ ଥି ଛାନବାର୍ଟା। ଆଉ ମୁଇଁ ଘାଏ ବହୁତ୍ ମାନେ ଏନ୍ତା ଛାନୁଥିଲି ଆଉ ପୁରା କରେଇ ସୁଆତେ କିନି ଏନ୍ତା ତଲ୍କେ ମାନେ ଏନ୍ତା ଉବୁଡ଼୍ ହେଇଯାଉଥାଏ କହୁନ୍। ଇଟା ଆମର୍ ଘରେ ଇନ ନୁହେଁ ସେ, ହେନ୍ତା ଉବୁଡ଼୍ ହେଇଯାଏସି ତ ମୁଇଁ କିନି ଡର୍ସି ଟିକେ, କାଁ ହେଲା ଯେ ମୁଇଁ କିନି ହର୍ବର୍ ତର୍ବର୍ କରୁସି କିନି, ବେଲେ ମତେ ଛନାପନାଟା ଟିକେ ଡର୍ ଲାଗ୍ସି, ଛିଟ୍କି ଛୁଟ୍କା ଯାଏସି ବୋଲି। ତ ତାପରେ ଇଟା ମୁଇଁ ଆନି ସବୁ ସାଏଲୁ, ତାପରେ ତାର୍ ବାପା ଇଟା ମୁଇଁ ଚନା ଝୋଲ୍ କହିଥିଲି, ଚନା ଝୋଲ୍ ଆନିଦେଲେ ଛକୁ, ତ ଇଟା ଆମେ ଖାଉଛୁଁ ବସିକରି ଦୁହି ଶାଶ୍ ବହୂ କହୁନ୍। ଇଟା ମା ଇଆଡ଼େ ବସିଛନ୍, ଇଆଡ଼େ ମୁଇଁ ଖରା ଥି ଇଟା ଖାଉଥିଲି, ହେତେବେଲେ ଟିକେ ଟିକେ ଦଉଥାଏ ଖରା କହୁନ୍। ଫ୍ରେଣ୍ଡସ୍, ଦେଖୁନ୍, ମୁଇଁ ରନ୍ଧାବଢ଼ା ଷ୍ଟାର୍ଟ କଲିନ ଏଛେନ୍। ଆଉ ଇଟା ମୁଇଁ କିନି ସିଗଡ଼ିର ଆମର୍ କିନି ଯେନ୍ ଉପରେ କଡ଼ା ଧରସନ୍ ଟା ହିଟି ଯାଇଛେ, ତ ସିଗଡ଼ି ନାଇଁ ଧରାବା। ଫେର୍ ବି ରନ୍ଧା ଘରର୍ ପଛନିକେ ଆସିକରି କୁଇଲା ଧରାସି, ବାକି ଧୁଙ୍ଗିଆ ଘର୍ ଧୁଙ୍ଗିଆ ହେଇଯାଉଛେ, ସେଥିଲାଗି ନାଇଁ ଧରାବାର୍ ନ, ମୁଇଁ ସିଗଡ଼ି ଗ୍ୟାସ୍ ଥିନ ରାନ୍ଧି ପକଉଛେଁ। ଆଉ ସବୁବେଲେ ଇନ ଠାଡ଼୍ ଠାଡ଼୍ ରାନ୍ଧଲେ ଭଲ୍ ନାଇଁ ଲାଗେ, କାଁ ହେଲା ଯେ ଆମର୍ ଗ୍ୟାସ୍ର ଟିକେ ହେତେ ମାନେ ସୁବିଧା ନାଇନ। ଦେଖୁନ୍, ଇଟା ଗ୍ୟାସ୍ରେ ଇନ କାଣା ଗୁଟେ ରଖ୍ମି ଧର୍ମି ମଢ଼େଇକରି ରାନ୍ଧମି କହେଲେ ନାଇନ। ତ ଏଇ ଭାବୁଛେଁ କି ଗ୍ୟାସ୍ର ଏଇଟାକେ କିନି ଚୁହ୍ଲାକେ ତଲେ ରଖ୍ମୁ ଆଉ ରାନ୍ଧମୁ ହେନ୍ତା, ଯେତେ ଦିନ୍ ତକ୍ ସିଗଡ଼ି ଫେର୍ ଆନ୍ବେ ଘିନିକରି। ବେଲେ ଇଟା କିନି ମୁଇଁ ଇଟା ଦେଖୁନ୍, ମୁଇଁ ଇଟା ରନ୍ଧାବଢ଼ା ଷ୍ଟାର୍ଟ କରିଦିନ। ଭାତ୍ ହେଇଗଲାନ କହୁନ୍, ଆଉ ମାନେ ଉଇଲ୍ ଶାଗ୍ କରିଛେଁ, ଭାତ୍, ଉଇଲ୍ ଶାଗ୍ ଆଉ କୁବି ଭଜା କର୍ମି, ଆଉ ଫେର୍ ଖାଇଲା ବେଲେ ଆଉ କାଁ କାଣା ଟିକେ ଫେର୍ ବନାମି। ତ ଇଟା ଦେଖୁନ୍, ଆଉ ଏନ୍ତା କୁବି ଭଜା ରାନ୍ଧଲେ ଭଲ୍ ଲାଗ୍ସି, ମାନେ କଞ୍ଚା ମିର୍ଚା ଫାଲ୍ ଫାଲ୍ଟା, ସୁର୍ଷୋ, କଞ୍ଚା ମିର୍ଚା ଫାଲ୍ ଫାଲ୍ଟା, ସୁର୍ଷୋ, ଧନିଆ ପତର୍ ସବୁ ଦେଇକରି ରାନ୍ଧଲେ ଭଲ୍ ଲାଗ୍ସି। ତ ଏଇଟା ମୁଇଁ ଦେଖୁନ୍ ଦେଇ ଦଉଛେଁ। ହଲ୍ଦି ଜର୍ ଜର୍ ଦିଶୁଥିଲେ ଫିର୍ ମତେ ହଲ୍ଦିଆ କଲର୍ ଭଲ୍ ଲାଗ୍ସି ବେଶୀ। ତ ଏଇଟା ଭଲ୍ସେ ଟିକେ ସିଝୁ ମନ୍କେ ମନ୍, ତାପରେ କମ୍ କରିଦେମି ଗ୍ୟାସ୍କେ ଯେ ମନ୍କେ ମନ୍ ହେବା। ଏଇ ପାଏନ୍ ଅଂଶଟା ମରି, ମାନେ ପାଏନ୍ ଅଂଶଟା ଶୁଖିଯିବା ବେଲେ ଏଇଟା ମୁଇଁ ତାହାକେ ଭଲ୍ସେ କମ୍ ଆଞ୍ଚ କରି ଭାଜ୍ମି। ତ ଚାଲୁନ୍ ଫେର୍ କାଣା କାଣା କରୁଛେଁ ଯେ ବାବୁକେ ଦେଖମା। ଏଛେନ୍ 11:30 କେତେ ହେଲାନ, ବାବୁ ଆସୁଥିବା, ତ ଆସ୍ଲେ କାଣା କାଣା କର୍ମା ଯେ ଦେଖମା ଫେର୍। ଦେଖୁନ୍, ଇଟା ବାବୁ ଛୁଆ ଆସ୍ଲା ଆଉ ସେ ହେଲେ ଖାଉଛେ ଇଟା ଚନା ଝୋଲ୍। ଆଉ ପଢ଼ିକରି ଆସ୍ଲେ କେନ୍ତା ଖାଏସି ଦେଖୁନ୍, ଆଉ ପଢ଼ି ଯିବାର୍ ଟାଇମ୍ ଥି ସେ ନାଇଁ ଖାଏ କି ସ୍କୁଲରେ ଟିଫିନ୍ ଫିନ୍ ନାଇଁ ଖାଏ। ତାପରେ ଇଟା ଆମେ ସନ୍ଧ୍ୟା ଟାଇମ୍ରେ ଦେଖୁନ୍, ଇଟା ବଜରଙ୍ଗବଲି ଯାଇଥିଲୁ, ଯେନ୍ଟା କି ମଙ୍ଗଳବାର ଦିନ। ତ ବହୁତ ଦିନ ହେଇଥିଲାନ ମନ୍ଦିର୍ ଫନ୍ଦିର୍ ନାଇଁ ଯାଇଥାଇ, ତ ଚାଲ ଯିମା ବାବୁକେ ଧରିକରି କହେଲି, ଆଉ ଇଟା ମନ୍ଦିର୍ ଟିକେ ଯାଇଥିଲୁ କହୁନ୍। ଆଉ ଇଟା ପାଞ୍ଚ ପାଲି ଯିମି ବୋଲି ଭାବୁଛେଁ ମନ୍ଦିର୍। ଇଟା ସମଲେଇ ମନ୍ଦିର୍ ଫେର୍ ହେବାଟୁ ଢୁକିଥିତି, ବାକି ସମଲେଇ ମନ୍ଦିର୍‌କେ ନାଇଁ ଯାଇନ, ଆଉ ବଜରଙ୍ଗବଲି ନୁ କରି ଏଟା ଛକ୍‌କେ ପଲାଲୁ। ଟିକେ କାମ୍ ଥିଲା ଛକେ, ତ ଛକ୍‌କେ ଗଲୁ। ତାପରେ ଛକ୍‌କେ ଗଲୁ ବେଲେ ତାର୍ ବାପା ଦୁକାନ୍‌କେ ଚାଲ ଯିମା, ଘିନ୍‌ମା ପ୍ୟାଣ୍ଟ କହେଲେ, ତ ତାକର୍ ଲାଗି ପ୍ୟାଣ୍ଟ ବାଛଲେ ଦୁଇ ତିନିଟା, ଏନ୍ତା ଜିନ୍ସ ପ୍ୟାଣ୍ଟ ମାନେ। ଆଉ ଏଛେନ୍ ନାଡ଼ା ପ୍ୟାଣ୍ଟ ମାନେ ଫୁଲ୍ ପ୍ୟାଣ୍ଟ ମିତାରଟା ହେଲେ ଯାଇକି ଏନ୍ତା, ଜାଡ଼୍ ମାସେ କହୁନ୍ ଛକ୍‌କେ ସବୁବେଲେ ତ ଯାଉଛନ୍। ତ ଜିନ୍ସ ପ୍ୟାଣ୍ଟ ଏଛେନି ଯେତେବେଲେ ଯେନ୍ତା ସବୁବେଲେ ପିନ୍ଧି ନାଇଁ ହୁଏ, ହେଥିର୍ ନାଡ଼ା ପ୍ୟାଣ୍ଟ ହେଲେ ଦୁଇଟା ନେମି କହେଲେ, ଆଉ ନାଡ଼ା ପ୍ୟାଣ୍ଟ ବାଛଲେ, ଆଉ ଜିନ୍ସ ପ୍ୟାଣ୍ଟ ଦୁଇଟା ବାଛଲେ କହୁନ୍। ତ ଆମେ ଏଟା ଏନ କିନ୍ଦରୁଥିଲୁ କହୁନ୍, ଆଉ ବାବୁ ଛୁଆ ତ ଜାନିଛ, ଛୁଆମାନେ ଦୁକାନ୍‌କେ ଗଲେ ଇଟା ଘିନ୍‌ମି ସେଟା ଘିନ୍‌ମି ହଉଥିସନ୍। ତ ସେ କିନି କୁଦି ବୁଲୁଥିଲା ଦୁକାନେ, ତ ମୁଇଁ ତାହାକେ ପାପୁ କରି କରି ଇଟା ସେଟା ଦେଖେଇ ଦଉଥିଲି କହୁନ୍, ନାହେଲେ ସେ ମତେ ଇଟା ଘିନି ଦିଅ ସେଟା ଘିନି ଦିଅ କହୁଥାଏ। ନାହେଲେ ଏବେ ଝାରସୁଗୁଡ଼ା ଯାଇଥିଲୁ ବେଲେ ତାର୍ ଲାଗି ଛଅ ସାତ୍ ଖଣ୍ଡ ଖାଲି ପ୍ୟାଣ୍ଟ ଘିନିଥିଲି ମୁଇଁ ପିନ୍ଧବା କହିକରି। ହେତ୍କି ଘିନିକରି ଫେର୍ ଇନୁ ଦେଖୁଥିଲା କି ମୁଇଁ ଘିନ୍‌ମି ଇଟା, ଇଟା କହିକରି ହେନ୍ତା କରୁଥାଏ। ତ ତାହାକେ ଭୁର୍ତେଇ କରି ଇଦି ସେଦି କଥା ଲାଗିକରି ମୁଇଁ କିନ୍ଦ୍ରି ଦଉଥିଲି। ତ ଆପଣମାନେ ଶୁନୁନ୍ କାଁ କାଁ କହୁଥିଲେ। मैंने मी, मम्मी, पापा, प्यारे प्यारे। ଆଉ କାଣା ଜାନିଛୁ କହ। କହ। मैं इंग्लिश मीडियम ନ पढ़ता हूँ। मैडम, କେନ୍ ମ୍ୟାଡମ୍ ହେଇଗଲା? English medium. English ନାଇଁ, ଇଂଲିଶ ମ୍ୟାଡମ୍, ମ୍ୟାଡମ୍ କହୁଛନ୍, ମ୍ୟାଡମ୍। English madam. ଶୁନଲେ ତାର୍ କଥା, ସେ କାଣା କହୁଥିଲା ଯେ ଛୁଆକର୍ ସାଙ୍ଗେ ଛୁଆ କଥା ଲାଗବ ବେଲେ ଯାକି ଛୁଆ ଭୁର୍ତିବେ। ତ ହେଥିଲାଗି ମୁଇଁ ତାହାକେ ଭୁର୍ତେ ଭୁର୍ତା କରି ରଖୁଥିଲି। ଏଆଡ଼େ ତାର୍ ବାପା ବାଛୁଥିଲେ ଦେଖୁନ୍ ନାଡ଼ା ପ୍ୟାଣ୍ଟ, ଜିନ୍ସ ପ୍ୟାଣ୍ଟ ସାଇଲେ ତ ନାଡ଼ା ପ୍ୟାଣ୍ଟ ବାଛୁଥିଲେ। ଆଉ ଇଟା ଏଛେନ୍ ଇଟା ଦେଖୁନ୍ ପ୍ୟାଣ୍ଟ ମାନେ କେତେ, 400, 395 କି 400 ହେନ୍ତା ଲେଖା କହୁଥିଲେ ନାଡ଼ା ପ୍ୟାଣ୍ଟ ମାନେ। ତ ବହୁତ ବଡ଼ ଦୁକାନଟିଏ, ଆମେ ବହୁତ ଥର ଗଲୁନ ଏଇ ଦୁକାନକେ। ଆଉ ତାକର୍ ମତେ ଭଲ୍ ଲାଗ୍ସି ଇ ଦୁକାନର୍ ସାମାନ ପତର୍ ବହୁତ ଭଲ୍ ଭଲ୍ଟା ଥିସି ଫିର୍, ଆଉ ହେନ୍ତା ଦାମ୍, ଯେନ୍ତା ଦାମ୍ କେ ହେନ୍ତା ସାର୍ଟ ପ୍ୟାଣ୍ଟ ଥିସି କହୁନ୍। ଆଉ ଭଲ୍ କ୍ୱାଲିଟି ବାଲା ବାହାରସି ସବୁ, ମୁଇଁ ବହୁତ ଥର ୟୁଜ୍ କଲିନ ଏଇ ଦୁକାନରଟା। ତ ଏଇଟା ଆମେ ଦେଖୁନ୍ ପଲେଇ ଆସ୍ଲୁ ଦୁକାନନୁ, ବାହାରି କରି ଇଟା ପଲେଇ ଆସ୍ଲି। ତାପରେ ଆଉ ନାଇଁ ଘିନି କିଛି କେଁ, ଆଉ ସିଧା ଘରକେ ଆସ୍ଲୁ। ତ ଆଶା କରୁଛେଁ ଏ ଭିଡ଼ିଓକେ ଇନୁ ଏଣ୍ଡ କରମି। ଆପଣମାନଙ୍କୁ ଭଲ୍ ଲାଗିଥିବା ବୋଲି ମୋର୍ ଆଶା। ଯଦି ଭିଡ଼ିଓ ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ। ଆଉ ଏଇଟା ଦେଖୁନ୍, ଗାନ୍ଧୀ ଛକର ଲୁକ୍ କେତେ ସୁନ୍ଦର ଦିଶୁଥିଲା, ଲାଇଟ୍ ମାନେ ସବୁଆଡ଼େ ଜଲୁଥିଲା ଯେ। ତ ମୁଇଁ ଏଇଟା ଟିକେ ଆସ୍ଲା ବେଲେ ଦେଖିଲି, ତ ବହୁତ ଭଲ୍ ଲାଗୁଥିଲା। ଇନ ପାସେ ମନ୍ଦିର ଦୁଇଟା ଥିଲା, ତ ବହୁତ ଭଲ୍ ଲାଗୁଥିଲା। ତ ଏଇ ଭିଡ଼ିଓକେ ଇନୁ ଏଣ୍ଡ କରୁଛେଁ। ଆପଣମାନେ ପୁରା ଫୁଲ୍ ଭିଡ଼ିଓ ଦେଖିକରି କମେଣ୍ଟ କରବେ ଯେ ଯାହାକେ ଯେନ୍ଟା ପସନ୍ଦ ଆସ୍ଲା କି ନାଇଁ ଯେ ମତେ କମେଣ୍ଟ କରବେ। ରହେଲି, thank you.